ଆଜି ଆମେ ପହଞ୍ଚି ଯାଇଛୁଁ ବଲାଙ୍ଗୀରର ମସ୍ତ ବୁଲା କିନ୍ଦରା ଜାଗା, ଯେନ୍ଟା କି ହଉଛେ ହାତୀ ପାହାଡ଼, ଯେନ୍ଟା କି ବଲାଙ୍ଗୀରରୁ ଜଷ୍ଟ 3 କିଲୋମିଟରର ଦୂରରେ ଅଛେ। ଆଉ ଇ ପାହାଡ଼ର ନାଁ ହାତୀ ପାହାଡ଼ ଖାଲି ନାଁ କେ, ବଟ୍ ଇନ ହାତୀ ମାନେ ବିଲକୁଲ ନାଇଁ ରହନ୍। ଇଟା ଜଷ୍ଟ ଦୂରୁ ହାତୀ ଏନ୍ତା ଦିଶସି, ହେଥିର୍ ଲାଗି ଇଟାକେ ହାତୀ ପାହାଡ଼ କହେସନ୍। ବଟ୍ ଇଟାର ଏକ୍ଚୁଆଲ ନାଁ ହଉଛେ ଚାନ୍ଦଲି ଡଙ୍ଗର। ଯେହେତୁ ହାତୀ ଏନ୍ତା ଦିଶସି ବୋଇଲେ ଇଟାକେ ହାତୀ ପାହାଡ଼ ବୋଲିକରି ଲୋକମାନେ କହେସନ୍। ଆଉ ଯଦି ଆପଣମାନଙ୍କୁ ଆଡଭେଞ୍ଚରିୟସ୍ ହେବାର୍ ଲାଗି ଭଲ୍ ଲାଗ୍ସି, ଆପଣଙ୍କୁ ଯଦି ଟ୍ରେକିଂ କରବାର୍ ଲାଗି ଭଲ୍ ଲାଗ୍ସି, ତାହେଲେ ଇନକେ ଆପଣ ଆସିପାରବେ। ଆଉ ଇଟା ଯେହେତୁ ଜଷ୍ଟ 3 କିଲୋମିଟର ଦୂର ଅଛେ ନା, ମାନେ ସବୁବେଲେ ଅହରହ ଇନ ଲୋକମାନେ ଥିସନ୍ ସବୁବେଲେ। ତ ଇଟା ଆମେ ସାଙ୍ଗମାନେ ଦିନେ ଆସିଥିନୁ, ଆଉ ଇ ଭିଡିଓଟା ବି ମାନେ ଇ ଇୟରର ନାଇଁ ସେ, ଲାଷ୍ଟ ଇୟର ୱିଣ୍ଟରରେ ଇଟା ଆମେ ଯାଇଥିନୁ ହାତୀ ପାହାଡ଼ ନିକେ, ଲକଡାଉନ ଟାଇମରେ, ମାନେ ଘରେ ରହି ରହି ଯେତେବେଲେ ବୋର୍ ହେଇଯାଇଥିନୁ, ପୁରା ପକାଉ ହେଇଯାଇଥିନୁ, ସେ ଟାଇମରେ ଇନକେ ଯାଇଥିନୁ। ତ ଇନ ଆମେ ଆକ୍ଚୁଆଲି ବହୁତ ସାରା ବେଲ୍ ଗଛ୍ ଆଉ ବହୁତ ସାରା ଏନ୍ତା ଗଛ୍ ମାନେ ଦେଖିଥିନୁ, ଯେନ୍ଟା କି ଆମେ କେବେ ନି ଦେଖିଥାଇ। ତ ଇଟା ପାହାଡ଼ର ଆମେ ପୁରା ଟପ୍ କେ ତ ନି ଯାଇ, ଇଟା ପାହାଡ଼ର ଆମେ ହାଫ୍ ହିଁ ଚଲନୁ ପାହାଡ଼କେ, ଆଉ ସଭେ ପୁରା ଫୁଲ୍ ଟାୟାର୍ଡ, ପୁରା ଫୁଲ୍ ଟୁ ଟାୟାର୍ଡ ହେଇଗଲୁ, ଯେନ୍ଟା କି ଗୋଡ଼ ହାତ ପୁରା ଦୁଖେ ବଏସି। ତାପରେ ସବୁ ଲୋକ୍ କିନି ଆମେ ଏନକେ ପାନି ଫାନି ସବୁ ନେଇକରି ଆଇଥିଲୁ, ବଟ୍ ଇନ ବହୁତ ଭୋକ୍ ଲାଗଲା। ଏନ୍ ଆଉ ଗୁଟେ କଥା କହୁଛେଁ, ଯଦି ଆପଣ ଦୂରକେ ଚଢୁଛନ୍ ବେଲେ ପୁରା ବହୁତଟେ ପାନି ପିଇକରି ନାଇଁ ଯିବେ, ମାନେ ଭମିଟିଂ ବି ହେଇଯାଏସି ପୁରା। ଆଉ ଇଟା ମାନେ ଆର୍ଲି ମର୍ଣ୍ଣିଂର ଭ୍ୟୁ ଦେଖୁନ୍, ମାନେ ଆମେ ପାହାଡ଼ର ପୁରା ଟପରେ ନାଇଁ ସେ, ଇଟା ଅଧାରେ ବସିକିନା ଇନ ଭ୍ୟୁର ଗୁଟେ ଇଟା ସଟ୍ ନେଇଥିନୁ। ତ ଦେଖୁନ୍ କେନ୍ତା ଭ୍ୟୁ ଆଏସି ପୁରା ଏନୁ। ଆଉ ଯଦି ପୁରା ଟପ୍ କେ ଯିବେ ବେଲେ ବଲାଙ୍ଗୀର ଟାଉନ ଦିଶସି। ଆମେ ତ ଟପ୍ କେ ନାଇଁ ଯାଇ ଇନ ଅଧାରୁ ଚଢ଼େଇକିନା ଇନ ଗୁନଲେ ହଉଥିନୁ ସବୁ ସାଙ୍ଗମାନେ। ଇନ ଏକା ଗୋଡ଼ ହାତ ଦୁଖଉଛେ ବୋଲିକିନା ପୁରା ବସି। ଏଣ୍ଡ ଆଉ ଗୁଟେ କଥା, ଇ ପ୍ଲେସ୍ କେ ମୁଇଁ ରେକମେଣ୍ଡ ନାଇଁ କରେ କି ଦୁରିଆରୁ ବୁଲି ଆସନ୍ ବୋଲିକରି। ଯିଏ ବି ବଲାଙ୍ଗୀରରେ କି ବଲାଙ୍ଗୀର ପାଖରେ ଆଖରେ ଜଷ୍ଟ ଗୁଟେ କ୍ୱାଲିଟି ଟାଇମ୍ ସ୍ପେଣ୍ଡ କରବାକେ ଚାହୁଁଛନ୍ ବୋଇଲେ ଇନକେ ଆସିପାରବେ। ଆଉ ଯଦି ଭିଡିଓଟା ଭଲ୍ ଲାଗଲା ବୋଇଲେ ପ୍ଲିଜ୍ ଲାଇକ୍, କମେଣ୍ଟ, ସବସ୍କ୍ରାଇବ୍।